ହେଲୋ ସାଙ୍ଗମାନେ, ନମସ୍କାର। ମୁଇଁ ଆର୍ ମୋର୍ ଭଞ୍ଜା ଚିକେନ୍ ଆନବାର୍ ଲାଗି ଘରୁ ବାହାରି ଗନୁ। ଚିକେନ୍ ନେଇକରି ଆଏଲା ପରେ ଚିକେନ୍‌କେ ମୁଇଁ ଧୁଆ ଧୁଇ କରସି ଆର୍ ତାର୍ ମସଲା ପ୍ରିପାରେସନ୍ ରେଡି କରସି। ଆର୍ ମୁଇଁ ମୋର୍ ଲାଗି ବୋନଲେସ୍ ଚିକେନ୍ ଆନିଥିଲି, ହେନର୍ ଲାଗି ବୋନଲେସ୍ ଚିକେନ୍‌ର ବି ପ୍ରିପାରେସନ୍ ରେଡି କରସି। ଇଆଡ଼େ ମୋର୍ ମା'କେ ଲସୁନ୍ ଆର୍ ଅଦ୍ରକ୍ ବାଟବାର୍ ଲାଗି ଦେଇଦେସି ଆର୍ ମୁଇଁ ଚିକେନ୍ ବନାବାଟା ଷ୍ଟାର୍ଟ କରିଦେସି। ମୁଇଁ ଆଜି ଏକଲା ଏକା ଚିକେନ୍ ବନଉଛେଁ। କାଏଁ ଯେ କି ମତେ କୁକିଂ କରବାଟା ବହୁତ ଭଲ୍ ଲାଗ୍ସି। ଆର୍ ଇଆଡ଼େ ମୋର୍ ଚିକେନ୍‌ଟା ନିକେ ମୁଇଁ ବସେଇଦେଲି, ମୋର୍ ଚିକେନ୍ ବି ଅଧା ରେଡି ହେଇଗଲାନ। ଆର୍ ମୁଇଁ ଚିକେନ୍ ବନଉ ବନଉ ନିକେ ଦେଖ, କିଚେନ୍‌ରେ ରହିବାଟା ତ ତାର୍ ହାଲତ ତ ତମେ ଜାନି ପାରୁଛ, ମତେ ବହୁତ ଗହଦୁଛେ। ଆର୍ ଝାଲ ପସିନାରେ ପୁରା ମୁଇଁ ନିକେ ଏକଦମ୍ ପୁରା ପାଗଲ ହେଇଯାଉଛେଁ। ମୋର୍ ଚିକେନ୍‌ଟା ଇଆଡ଼େ ରେଡି ହେଇଗଲା। ମୋର୍ ମା ଚିକେନ୍ ନାଇଁ ଖାଅନ୍, ହେନର୍ ଲାଗି ତାକର୍ ଲାଗି ଛତି ବନାବାର୍ ଲାଗି ମୁଇଁ ଛତିକେ କାଢ଼ି ଦେସି। ଆର୍ ମୋର୍ ମାର୍ ଜଣକର୍ ଲାଗି ଏକା ମୁଇଁ ନିକେ ଛତି ନିକେ ବନେଇ ଦେସି। ଛତି ବନାଲା ପରେ ଏବେ ମୋର୍ ବାରି। ମୋର୍ ବାରିରେ ମୁଇଁ ଯେନ୍ ଚିକେନ୍ ବୋନଲେସ୍ ଆନିଥିଲା, ଟା ମୋର୍ ପ୍ରକାରରେ ନିକେ ମୁଇଁ ଡାଏଟିଂ ହିସାବରେ ଘିରେ ନିକେ ମୋର୍ ଚିକେନ୍‌କେ ମୁଇଁ ରୋଷ୍ଟ କରିଦେଲି। ଇଆଡ଼େ ଦାଲ୍ ବି ମୋର୍ ରେଡି ହେଇଗଲା। ମତେ ଆଲୁ ଚୋଖା ବନାବାର୍ ଥିଲା, ହେନର୍ ଲାଗି ମୁଇଁ ଆଲୁକେ ସିଝେଇ ଦେଇଥିଲି, ଆଉ ମୋର୍ ଆଲୁ ଚୋଖା ବି ରେଡି ହେଇଗଲା। କୁକିଂ କରବାଟା ଯେତ୍କି ଶୁନବାକେ ସହଜ ଲାଗ୍ସି, ହେତ୍କି ସହଜ ନାଇଁସେ। ଆର୍ ଦେଖି ପାରୁଥିବ ମୋର୍ ଚେହେରାରେ କେନ୍ତା ଗହଦୁଛେ। ଆର୍ ଫାଇନାଲି ମୁଇଁ ମୋର୍ ଖାନା ନିକେ ବନେଇଦେଲି। ଆର୍ ଆସ ଦେଖମା କେନ୍ତା ଲାଗଲା ଯେ ଖାନା। ଆଜିର୍ ଭିଡିଓ ମୁଇଁ ଏତ୍କିରେ ଶେଷ କରୁଛେଁ। ମତେ ତ ଖାନା ବହୁତ ଭଲ୍ ଲାଗଲା। ଆର୍ ମୋର୍ ସାଙ୍ଗେ ଯୁଡ଼ି ହେଇକରି ରହୁନ୍, ନୂଆ ନୂଆ ଭିଡିଓ ଦେଖବାର୍ ଲାଗି ମତେ ଫଲୋଟେ କରିଦଉନ୍। ନମସ୍କାର।